ରଜ ଚାଲିଥିବା ଆଉ ପୋଡ଼ପିଠା ନାଇଁ ବନାଲେ ହେବା କେଁ? ତ ଚାଲୁନ୍ ବନାମା ଚାଉଲ୍ ବଟା ଜନ୍ତା ପୋଡ଼ପିଠା। ଫାର୍ଷ୍ଟ ମୁଇଁ ଚାଉଲ୍ ବୁତରେଇ ଦେଇଥିଲି 4 ଘଣ୍ଟା, ଅରୁଆ ଚାଉଲ୍। ତାରପରେ ତାହାକେ ଭଲସେ ଧୁଇକରି ବାଟିଦେଲି। ଆଉ ଇନୁ ମୁଇଁ ନେଇଯାଇଛେଁ ନଡ଼ିଆ, କାଜୁ ଆଉ ଇଲାଚି, ଲବଙ୍ଗ ସବୁ ଟିକେ ଟିକେ ନେଇଯାଇଛେଁ। ତାରପରେ ଗୁଡ଼୍ ନେବେ ଆଉ ତାକେ ପାଏନ୍ ମିଶେଇ କରି ବସାମା। ଆଉ ସେଥିରେ ନଡ଼ିଆ ଆଉ ଯାହା ବି ଡ୍ରାଏ ଫ୍ରୁଟ୍ସ ସବୁ ଟିକେ ଟିକେ ଦେଇଦେମା। ଆଉ ଟିକେ ତେଜ୍ ପତର୍ ବି ଦେବେ, ତାର୍ ଫ୍ଲେଭର୍ ବହୁତ୍ ଭଲ୍ ଲାଗ୍ସି। ଆଉ ଗୁଡ଼୍ଟା ଯଦି ଫୁଟିଯିବା, ତାରପରେ ସେଥି ଯେନ୍ ଚାଉଲ୍ ବାଟିଥିଲା ସେଟା ମିଶେଇଦେମା। ଆଉ ଟିକେ ନୁନ୍ ବି ନେଇଯିମା। ତାରପରେ ତାକେ ଜତନି ବନାମା। ତାକେ କଣ୍ଟିନ୍ୟୁଅସଲି ଘାଣ୍ଟୁଥିବେ, ନାହେଲେ ତଲେ ଲଟକି ଯାସି। ଆପଣମାନେ ଚାହେଲେ ଏଥି ଟିକେ ଘି ବି ଦେଇପାରବେ। ଘି ଦେଲେ ଟିକେ ସଫ୍ଟ ହେସି। ସେ କ୍ଲିପ୍ଟା କଟିଗଲା। ଇଟା ବନାବାର୍ ବହୁତ ହି ସହଜ୍ ଏ ଆଉ ବହୁତ ଟେଷ୍ଟି ଲାଗ୍ସି। ଘରେ ଆପଣ ଥରେ ବନେଇ ଦେଖବେ। ଆଉ ଆମର୍ ଚ୍ୟାନେଲ୍ ଫ୍ଲେଭର୍ ଫ୍ୟୁଜନ୍କେ ବି ଟିକେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଜତନିଟା ହେଇ ବସଲାନ ଏତକର। ଆଉ ଇ ଟାଇମ୍ରେ କିନି ପୁରା ଭଲସେ ଘାଣ୍ଟବେ, ନାହେଲେ ତଲେ ପୁରା ଲାଗିଯିବା ଆଉ ପୁଡ଼ା ପୁଡ଼ା ସ୍ମେଲ୍ ଆସ୍ବା, ଭଲ୍ ନାଇଁ ଲାଗେ। ଏବେ ଆମର୍ ଜତନି ପୁରା ରେଡ଼ି ହେଇଗଲା। ପରେ ଗୁଟେ କରେଇଟେ ନେବେ, ସେଥିରେ ରେଙ୍ଗାଲ ପତର୍ ଦେବେ, ଆପଣ ଚାହେଲେ କଦଲୀ ପତର୍ ବି ନେଇପାରବେ। ତାର୍ ପରେ ଟିକେ ତେଲ୍ ଦେଇଦେବେ, ଅଏଲିଂ କରିଦେବେ, ଯେନ୍ତା କି ପିଠାଟା ନାଇଁ ଲଟକେ, ସେଥି ଭଲସେ ଆସ୍ବା। ତାପରେ ମୁଇଁ ଜତନିକେ ଦେଇଦେଲି, ଆଉ ସବୁ ପୁରା ଗରମ ଥିଲା ଯେ ଦେଖିକରି ଦେବେ ଟିକେ ଟିକେ କରି। କଦଲୀ ପତର୍ ତ ସମସ୍ତେ ଦେସନ୍, ବାକି ଆମର୍ ପଶ୍ଚିମ ଓଡ଼ିଶାରେ କିନି ରେଙ୍ଗାଲ ପତର୍ଟା ବହୁତ ବହୁତ ୟୁଜ୍ ହେସି। ତ ତାର୍ ସ୍ମେଲ୍ଟା ବହୁତ ବଢ଼ିଆ ଲାଗ୍ସି, ଯେତେବେଲେ ପୁଡ଼ା ସ୍ମେଲ୍ ଆଏସି। ତ ଆପଣମାନେ ଥରେ ରେଙ୍ଗାଲ ପତର୍ରେ ବନେଇ ଦେଖବେ। ଦେଖୁନ୍, ଇନୁ ମୁଇଁ ସବୁ ଦେଇଦେଲି, ସବୁ ଜତନିକେ ଭଲସେ ଆଉ ସମାନ ପୁରା କରିଦଉଛେଁ। ଆଉ ନଡ଼ିଆକେ ଟିକେ ରଖିଥିବେ, ଯେନ୍ଟା କି ଲମ୍ବା ଲମ୍ବା କରି କାଟିଥିବେ, ଆଉ ତାର୍ ଉପରେ ଏନ୍ତା ସଜେଇ ଦେବେ, ଆଉ ଟିକେ କାଜୁ ବି ଦେଇଦେବେ, ବହୁତ ଟେଷ୍ଟି ଲାଗ୍ବା ଆଉ ସୁନ୍ଦର ବି ଦିସ୍ବା ଦେଖବାର୍ ଲାଗି। ଦେଖୁନ୍, ମୁଇଁ ଇନୁ ସବୁ ନଡ଼ିଆକେ ସଜେଇ ଦେଉଛେଁ ପୁରା ଭଲସେ। ଆଉ ଆପଣମାନେ କେନ୍ତା କରି ପିଠା ବନାସନ୍ ଯେ କମେଣ୍ଟ କରବେ ହେଁ। ତାର୍ ପରେ ଇଟା ନଡ଼ିଆ ଦେଇ ସାରଲା ପରେ ଆଉ ବି ରେଙ୍ଗାଲ ପତର୍ ରଖିଥିବେ ଆଉ ତାର୍ ଉପରେ ଏନ୍ତା ଦେଇଦେବେ, କଭର୍ କରିଦେବେ ପୁରା ଭଲସେ। ତାର୍ ପରେ ଗ୍ୟାସ୍ରେ ବସେଇଦେବେ ଆଉ ଫାର୍ଷ୍ଟ 2-3 ମିନିଟ୍ ହାଇ ଫ୍ଲେମ୍ରେ ବସାମା ଆଉ ତାପରେ ସିମ୍ କରିଦେମା। ଆଉ ତାର୍ ଉପରେ ଏନ୍ତା ଡାଲିଆ ଟିକେ, କିଛି ବି କଭର୍ ଯେନ୍ଟା ବି ଆପଣଙ୍କର ପାଖେ ଥିବା ବସେଇଦେବେ ଆଉ ତାର୍ ଉପରେ କିଛି ବି ଓଜନିଆ ଜିନିଷ୍ ରଖିଦେବେ। ଅଧା ଘଣ୍ଟା ପରେ ତାର୍ ତଲ୍ ଆଡ଼୍ ସବୁ ହେଇଯାଇଥିବା, ତ ତାୱା ନେବେ ଆଉ ଉଲ୍ଟେଇ ଦେବେ ଆଉ ଫେର୍ ସେମ୍ ପ୍ରୋସେସ୍ରେ ବସେଇଦେମା। ଫେର୍ ଅଧା ଘଣ୍ଟା ପରେ ଦେଖୁନ୍, ପୁରା କେନ୍ତା ଆମର୍ ପିଠା ରେଡ଼ି ହେଇଗଲା ଆଉ କେତେ ବଢ଼ିଆ ସେ ପୁରା ପୁଡ଼ିଛେ। ଇ ଯେନ୍ ପତରଟା ପୁଡ଼ିଥିଲା, ତାର୍ ବାସ୍ନାଟା ବହୁତ ହି ବଢ଼ିଆ ଆଏସି। ଆପଣମାନେ ବି ଥରେ ବନେଇ ଦେଖିବେ ଘରେ। ଆଉ ଦେଖୁନ୍, କେତେ ସଫ୍ଟ ହେଇଛେ ପୁରା, ବହୁତ ବଢ଼ିଆ ଲାଗୁଥିଲା। ଇନୁ ମୁଇଁ ଗୁଟେ ସାଇଡ଼୍ର ପତରକେ ଅଲଗେଇ ଦେଲି ଆଉ ତାହାକେ ଫେର୍ ପଲଟେଇ କରି ଆଉ ଗୁଟେ ସାଇଡ଼୍ର ପତରକେ ବି ଅଲଗେଇ ଦେଲି। ତାର୍ ପରେ ଦେଖୁନ୍, କେନ୍ତା ବଢ଼ିଆ ହେଇଛେ ଯେ, ନଡ଼ିଆ ମାନେ କେତେ ବଢ଼ିଆ ପୁଡ଼ି ଯାଇଛେ। ଆପଣମାନେ ବି ଥରେ ଏନ୍ତା ପ୍ରକାରେ ବନାବେ ଆଉ ମତେ କମେଣ୍ଟ କରବେ କେନ୍ତା ହେଲା ଯେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ। Thanks for watching.